ନୂଆଖାଇ ଛୁଟି ପଞ୍ଚମୀ ଗୁଟେ ଦିନ ହେବା ଯେ ସେ ଲୋକ୍ ଆଏବା କି ଯିବା କି ନୂଆ ଖାଏବା। ରଜ ଛୁଟିଟା 3 ଦିନ ହେଇପାରୁଛେ ପୂର୍ବ ଓଡ଼ିଶାର ରଜ ଛୁଟିଟା, ଆର୍ ନୂଆଖାଇ ଛୁଟିଟା ଦିନେ। ଜୁହାର, ଆପଣମାନେ ଦେଖୁଛନ୍ ଗଣଦୃଷ୍ଟି। ଆଉ ଗଣଦୃଷ୍ଟିର ଗୁଟେ ଇହାଦେ ଯେନ୍ ଚର୍ଚ୍ଚିତ ଗୁଟେ ବିଷୟ ଅଛେ, ତାର୍ ଉପରେ ଆମେ ଆଲୋଚନା କରୁଛୁଁ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ପ୍ରବୀଣ କୁମାର ସାହୁ। ଆଉ ଦିନେ ଦୁ ଗଲେ ଆଏବା ଆମର୍ ସେଘା ତିହାର, ଓଡ଼ିଶାର ଗଣପର୍ବ ନୂଆଖାଇ। ନୂଆଖାଇ ଲାଗି ଯେତ୍କି ଉଷ୍ନାକି ଦେଖବାର୍କେ ମିଲୁଛେ, ଇଥର ନୂଆଖାଇର ଚର୍ଚ୍ଚା ବି ସେତ୍କି ବଢ଼ବାର୍ ଦେଖବାର୍କେ ମିଲୁଛେ। କାଁ ହେଲା ଯେ ବଏଲେ ନୂଆଖାଇ ଯେନ୍ ସରକାର ନୂଆଖାଇକେ ନେଇକରି ଛୁଟି ଘୋଷଣା କରବାର୍ କଥା, ଗୁଟେ ଦିନ ଲାଗି ଛୁଟି ଦେଇଛନ୍। ଆଉ ନୂଆଖାଇ ପାଲନ ହଉଥିବାର୍ ସବୁ ଇଲାକାନ 3 ଦିନ ଛୁଟି ସରକାର କରୁନ୍ ବୋଲିକରି ଦାବି ହଉଛେ। ବରଗଡ଼େ ଆମେ ଦେଖବାର୍କେ ପାଇଥିଲୁ, କୋଶଲ ସେନା ବାଲେ ଯାଇକରି କଲେକ୍ଟରଙ୍କୁ, ବରଗଡ଼ ଜିଲ୍ଲାପାଳଙ୍କୁ ଦାବିପତ୍ର ଦେଇଥିଲେ। ସେ ସମୟାନ ବି ଇଟାକେ ନେଇକରି ତର୍କ ବିତର୍କ ଲାଗିଥିଲା, ଉତ୍ତେଜନାପୂର୍ଣ୍ଣ ପରିସ୍ଥିତି ଦେଖବାର୍କେ ମିଲିଥିଲା। ଆଉ ଭିନ୍ ଭିନ୍ ଜିଲ୍ଲାମାନକୁ କୋଶଲ ସେନା ସାଙ୍ଗେ ଅନ୍ୟ ବି ଦୁସରା ଦୁସରା ସଂଗଠନ ମାନେ ଦାବି କରୁଛନ୍ ଯେ ଓଡ଼ିଶା ସରକାର ଇଟାକେ 3 ଦିନ ଛୁଟି ଘୋଷଣା କରୁନ୍। ଆଉ ଇତାର ବାବଦନ ପ୍ରତିକ୍ରିୟା ଆମେ ନେମା। ଆମର୍ ପାଖେ ଅଛନ୍ ସମ୍ବଲପୁରୀ ସାହିତ୍ୟର ଜଣେ ବିଦ୍ୱାନ ଧନପତି ମହାପାତ୍ର ଆଜ୍ଞା, ତାଙ୍କୁ ପଚରାମା ଇ ଉପରେ ସେ ତାକର ମତାମତ କାଣା ଦେବେ ଯେ। ଆମର୍ ଗଣପର୍ବ ହଉଛେ ନୂଆଖାଇ। ଏ ଖାଲି ପଶ୍ଚିମ ଓଡ଼ିଶା ଭିତରେ ସୀମିତ ନୁହେଁ, ଇ ତିହାରଟା ପ୍ରାୟ ଓଡ଼ିଶାର ସବୁଆଡ଼େ ହଉଛେ, ଇଣ୍ଡିଆ ବାହାରେ ବି ହଉଛେ, ଯେନ୍ମାନେ ବାହାରେ ଅଛନ୍ ସେମାନେ ବି ନୂଆଖାଇ କରୁଛନ୍। ଏଟାକେ ଛୋଟ୍ଟେ ତିହାର ବୋଲିକରି ଦିନେ ଦେବାରଟା, ଦିନେ ଛୁଟି ଦେବାରଟା ଠିକ୍ ନାଇଁ ହେବାର୍। ରଜକେ ତୁମେ 3 ଦିନ ଦେଲ, ଆମକୁ କାଁ ହେଲା ଯେ ଦିନେ ଦେବ? ଆମର୍ ଲୋକ୍ ବାକ୍ ଯେନ୍ମାନେ ବାହାରେ ଅଛନ୍, ସମ୍ବଲପୁରେ ନାଇଁନ କି ଆମର୍ ପଶ୍ଚିମ ଓଡ଼ିଶାରେ ନାଇଁନ, ତାର୍ ବାହାରେ ଅଛନ୍, ତାକୁ ଆଏବାକ୍ ଯିବାକେ ଗୁଟେ ସମୟ ଦରକାର ହେ। ସେମାନେ ଦିନେ ଆଏବେ, ଦିନେ ଯିବେ, ଦିନେ ନୂଆଖାଇ ମାନବେ। ନୂଆଖାଇଟା ସୁରୁ ତିହାର ନୁହେଁ, ନୂଆଖାଇ ଲାଗି ବହୁତ ଯୋଜନା କରା ଲାଗ୍ସି, ବହୁତ ଘିନା ବିକା ଲାଗ୍ସି, ବହୁତ ଖଞ୍ଜା ବୁଡ଼ା ଲାଗ୍ସି। ଇ ସବୁଥିର୍ ଲାଗି ଆମକୁ 3 ଦିନ ବି କମ୍ ହେ। ଗୁଟେ ତିହାର ଲାଗି, ନୂଆଖାଇ ବରାବର ତିହାର ଲାଗି ତିନିଟା ଦିନ ବି କମ୍ ହେ। ତ ଆମକୁ ପାତର ଅନ୍ତର ନାଇଁ କରିକରି, ଓଡ଼ିଶାକେ ଭାଗ ଭାଗ ନାଇଁ କରିକରି, ଏକ ଯଦି ରଖବାକେ ଚାହୁଁଛ ବଏଲେ ଇ ତିହାରକେ ଗଲେ ସମାନ ଗୁରୁତ୍ୱ ଦିଆଯାଉ, ଆଉ ରଜ ବାଗିର୍ 3 ଦିନ ଇଟାକେ ଦିଆଯାଉ। ଆମେ ଇହାଦେ ଭେଟିଛୁଁ ସମ୍ବଲପୁରୀ ଭାଷାର ଯେ ଜଣେ ଋଷିଆନ ବିଦ୍ୱାନ ଆନ୍ ବୋଲିକରି କହୁଛୁଁ, ପଦ୍ମଶ୍ରୀ ଡକ୍ଟର ହଲଧର ନାଗଙ୍କୁ। ଆଉ ଇ ସରକାର ଯେନ୍ ନୂଆଖାଇ ଲାଗି ଦିନେ ଛୁଟି ଦେଇଛେ, ତାର୍ ଉପରେ ଆଜ୍ଞା ତାକର ପ୍ରତିକ୍ରିୟା ରଖବେ। ଆଜ୍ଞା, ଗଣଦୃଷ୍ଟିକେ ଆପଣଙ୍କୁ ସ୍ୱାଗତ କରୁଛୁଁ। ଆଉ ସରକାର ଯେନ୍ ନୂଆଖାଇକେ ଦିନେ ଛୁଟି ଦେଇଛନ୍, ଆଉ ଆମର୍ ଇ ଅଞ୍ଚଳନୁ 3 ଦିନ ଛୁଟି କରାଯାଉ, ଆଉ ଲୋକାଲ ହଲିଡେ ହିସାବେ ତାମାନେ ଗୁଟେ ଯେନ୍ ଦେଇଛନ୍, ଇଟାକେ ଗୁଟେ ଗଣପର୍ବର ମାନ୍ୟତା ଦିଆଯାଉ ବୋଲିକରି ଦାବି ହଉଛେ, ତାର୍ ଉପରେ ଆପଣ କାଣା କହେବେ? ପଶ୍ଚିମ ଓଡ଼ିଶାର ସିଘା ତିହାର ହଉଛେ ନୂଆଖାଇ। ଇ ତିହାରକେ ଯେ ଯେନ ଥିସନ୍, ଠାନକିଆ ସଭେ ହେଇକରି ନୂଆ ଖାଏସନ୍, ଭେଟ୍ ଘାଟ, ଜୁହାର ଭେଟ୍ ସଭେ ହେସନ୍। ଆଉ ଇ ନୂଆଖାଇଟା ଧାର୍ଯ୍ୟ କରାହେଇଥିଲା ସାରା ପଶ୍ଚିମ ଓଡ଼ିଶାର ବୁଦ୍ଧିଜୀବୀ ଆଉ ସାମ୍ବାଦିକମାନେ, ଯେତ୍କି ଯେତ୍କି ମାନେ ଲୋକ ଥିଲେ, ସମସ୍ତେ ସମ୍ବଲପୁରନ ବିଚାର କଲେ, ମୁଇଁ ଥିଲି। ଆଉ ଆଗ କିଏ ଅଷ୍ଟମୀ, କିଏ ପଞ୍ଚମୀ, କିଏ ତ୍ରୟୋଦଶୀ, କିଏ ଚତୁର୍ଦ୍ଦଶୀ ଏନ୍ତା ଖାଉଥିଲେ। ଗଅଁତିଆ କି ଜମିଦାରକେ ଯାହାକେ ସୁଝୁଥିଲା, ଯେନ୍ ତିଥି ଯାହାକେ ସୁଝୁଥିଲା ସେନ୍ତା ଖାଉଥିଲେ। ତ ସେତେବେଲକେ ପଶ୍ଚିମ ଓଡ଼ିଶାବାସୀ କହେଲେ, ସରକାରୀ ଚାକିରିଆକେ ଇଟା ଅସୁବିଧା ହଉଛେ। ତ ପଞ୍ଚମୀକେ ଠିକ୍ କରାଗଲା। ପଞ୍ଚମୀକେ ଠିକ୍ କରାଗଲା ଯେ ନୂଆଖାଇ ଛୁଟି ପଞ୍ଚମୀ ଗୁଟେ ଦିନ ହେବା ଯେ ସେ ଲୋକ୍ ଆଏବା କି ଯିବା କି ନୂଆ ଖାଏବା। ରଜ ଛୁଟିଟା 3 ଦିନ ହେଇପାରୁଛେ ପୂର୍ବ ଓଡ଼ିଶାର ରଜ ଛୁଟିଟା, ଆର୍ ନୂଆଖାଇ ଛୁଟିଟା ଦିନେ। ଇଟା ପୂର୍ବ ଓଡ଼ିଶାର ଉପକୂଳିକର ବୈମାତୃକ ମନୋଭାବ ସବୁବେଲେ ଅଛି ଯେ ପଶ୍ଚିମ ଓଡ଼ିଶାର ଲୋକଙ୍କୁ କେନ୍ତା କରି ଦାବି ଦେତେ। ଅସହିଷ୍ଣୁ ସବୁବେଲେ ସେମାନେ। ମୁଇଁ ଦାବି କରବାର୍ ଲାଗି ଚାହୁଁଛେ ସରକାରଙ୍କ ଠାନେ ଯେ 3 ଦିନ ଛୁଟି କରାଯାଉ, ନୂଆଖାଇ ଛୁଟି। ରାଜ୍ୟ ସରକାର ଯଦି ନାଇଁ ଦଉଛନ୍, ମୁଇଁ କେନ୍ଦ୍ର ସରକାରଙ୍କୁ ଦାବି କରମି। ଆମର୍ ପାଖେ ଅଛନ୍ ସମ୍ବଲପୁରୀ ସାହିତ୍ୟର ବିଶିଷ୍ଟ ନାରୀ କବି ସଙ୍ଗୀତା ଷଡ଼ଙ୍ଗୀ ପଣ୍ଡା। ତାଙ୍କୁ ପଚରାମା ନୂଆଖାଇ ବାବଦରେ ଯେନ୍ ଛୁଟିର୍ ଲାଗି ଯେନ୍ ଚର୍ଚ୍ଚା ଚାଲିଛେ, ତାଙ୍କର ସେ ମତାମତ ଦେବେ। ସମକୁ ଜୁହାର। ଦେଖୁନ୍, ନୂଆଖାଇ ବେଲେ ଆମେ ଗୁଟେ କୃଷିଭିତ୍ତିକ ପର୍ବ ବୋଲୁଛୁଁ, ଇଟା ଗଣପର୍ବ ଆଏ। ତ ଏଇ ଗଣପର୍ବଟା ଖାଲି ଆମର ପଶ୍ଚିମ ଓଡ଼ିଶାର ଚାଷୀମାନଙ୍କର କଥାକେ ନାଇଁ ବୁଝାବାର୍, ସାରା ଓଡ଼ିଶାର ଚାଷୀମାନଙ୍କର କଥାକେ ବୁଝଉଛେ। ଘରେ ଘରେ ପୁରେ ପୁରେ ଆମେ ପଶ୍ଚିମ ଓଡ଼ିଶାର ଲୁକେ ବି ଇହାଦେ ସାରା ଓଡ଼ିଶାରେ ରହିଲେନ, ପୂର୍ବ ଓଡ଼ିଶାରେ ରହିଲେନ, ପଶ୍ଚିମ ଓଡ଼ିଶା, ଦକ୍ଷିଣ ଓଡ଼ିଶା, ଉତ୍ତର ଓଡ଼ିଶାର କଥା ଇଟା ସମ୍ପୂର୍ଣ୍ଣ ଭାବେ ଭୁଲ ଆଏ। ଇଟା ହଉଛେ ସାରା ଓଡ଼ିଶାର ପର୍ବ। ତ ମୁଇଁ ବି ନିଶ୍ଚିତ ଭାବେ ଏଥିରେ ସମସ୍ତଙ୍କର ସାଙ୍ଗେ ମିଶିକିରି ଗୁଟେ ଦାବି ହିଁ କରମୁ ଯେ ରଜ ଯେନ୍ତା ଆମର ଛୁଟି ଲିଷ୍ଟରେ ସ୍ଥାନିତ ହେଇଛେ 3 ଦିନିଆ ରଜ ଛୁଟି ବୋଲିକିରି, ହେନ୍ତା ଆମର ନୂଆଖାଇକେ ବି 3 ଦିନ ଛୁଟିରେ ହିଁ ଏଥିର୍ ଲାଗି ଦାବି କରମୁ ଯେ ପହଲା ଦିନଟା ଯେନ୍ମାନେ ଦୁରିଆ ରହୁଛନ୍ ସେଦିନ ଆଏସନ୍, ଯେନ୍ଟାକି ନୂଆଖାଇର আগর ଦିନ ଗଣେଶ ପୂଜା ପଡ଼୍ସି, ନୂଆଖାଇଟା ମାନସୁଁ, ଆର୍ ତାର୍ ଆର ଦିନ ସେମାନେ ଫିରି ପାରବେ ବୋଲିକିରି। ତ 3 ଦିନିଆ ଦାବିଟା ଗୁଟେ ଜଷ୍ଟିଫାଏଡ୍, ଗୁଟେ ନ୍ୟାର୍ଯ୍ୟ ଦାବି ଏ ଆମର୍ ଲାଗି। ଆଉ ମୁଇଁ ଏଟାକେ ପୂର୍ଣ୍ଣ ମାତ୍ରାରେ ସମର୍ଥନ କରୁଛେଁ। 3 ଦିନିଆ ଛୁଟି ଆମର୍ ନୂଆଖାଇ ଛୁଟି ହେବାର୍ ଚାହି। ଆମର୍ ପାଖେ ଅଛନ୍ ଆଉ ଜଣେ ବିଦ୍ୱାନ ଟେକଚାନ୍ଦ ଦୁଆନ ଆଜ୍ଞା, ତାଙ୍କୁ ପଚରାମା ନୂଆଖାଇ ଯେନ୍ ଦିନେ ଛୁଟି ହେଇଛେ ଆଉ 3 ଦିନ ଦାବି ହଉଛେ, ତାର୍ ଉପରେ ଆଜ୍ଞା ତାଙ୍କର ମତ ରଖବେ। ସମକୁ ନୂଆଖାଇ ଜୁହାର। ଆଉ ଏଟା ଆମର ଗୁଟେ ବିରାଟ ଅଞ୍ଚଳ, ବିରାଟ ଭୂଖଣ୍ଡର ଗୁଟେ ମହାନ ଗଣପର୍ବ ଏ। ପ୍ରାୟ ପାଖାପାଖି 500-700 ବରଷ ହେଲାନ ଏଟାକେ ଆମେ ଆପଣେଇ ନେଇଛୁଁ, ଆମର ଅସ୍ଥି ମଜ୍ଜାଗତ ହେଇଗଲାନ ନୂଆଖାଇ। ଆମର ଅଞ୍ଚଳର ଏଟା କୃଷିଭିତ୍ତିକ ପର୍ବ ଏ, ଯେନ୍ ଅନ୍ନକେ ନେଇକରି ଆମର ଜୀବନ ଧାରଣ କରସୁଁ, ସେ ଅନ୍ନ ପୂଜା କରବାର୍ ଲାଗି, ତାର ଆଗେ ଆମର ଘରକେ ଆନବାର ପୂର୍ବରୁ ମହାଲକ୍ଷ୍ମୀଙ୍କୁ ଆମେ ପୂଜା କରିକରି ଯେନ୍ ଖାଇବାର କଥା, ସେ ଅନ୍ନର ମହିମାର ଲାଗି ଆମର ନୂଆଖାଇ କରାହେସି। କିନ୍ତୁ ସରକାର ବାହାଦୁର ଆମକୁ ଏତ୍କି ବେଲ୍ ତକ୍ ସେଟାକେ ଦୃଷ୍ଟି ନୁହେଁ ଦିଅନ୍ତେଲ୍, ଗୁଟେ ଦିନ ଛୁଟି ଦେଇଛନ୍, ସେଟା ଫେର୍ ଆମର ଅଞ୍ଚଳରେ ସେଟା ଲୋକାଲ୍ ହଲିଡେ ବୋଲିକରି ଦେଇଛନ୍। ଯେନ୍ ଦାବି ହଉଛେ, ଏଟା ଯୁକ୍ତିଯୁକ୍ତ ଦାବି ଏ। ଅତି କମ୍ରେ 3 ଦିନ ଯେନ୍ତା ଆମର ଉପକୂଳ ଅଞ୍ଚଳରେ ତାଙ୍କର ରଜ ପର୍ବ ଲାଗି ଯେନ୍ତା ହଉଛେ, ଆମର ବି ଏଟା ଗୁଟେ ଗଣପର୍ବ ଏ। ଏଟାକେ ବି 3 ଦିନ ଧରିକରି ଆମର ଲାଗି ଛୁଟି ହେବାର କଥା। କାରଣ ଯେନ୍ମାନେ ବାହାରେ ଆମର ଚାକିରି ବାକିରି କରୁଛନ୍, ସେମାନେ ଯେନ୍ ଆସବେ, ଯିବେ ଏବଂ ଘରେ ମାନବେ, ଏଥିର୍ ଲାଗି ଆମେ ଏଟାକେ 3 ଦିନ ଛୁଟି ହେବାର କଥା। ତାର୍ ସାଙ୍ଗେ ଗୁଟେ ବିରାଟ ସଂସ୍କୃତିର ଏଇଟା ଗୁଟେ ଆମର ପରିପୂରକ ହେ, ତାକେ ଆଗକେ ନଉଛେ। ତ ଏଟାକେ ଆମେ 3 ଦିନ ଲାଗି ଆମେ ଯେନ୍ ଦାବି କରାହଉଛେ, ଏଟାକେ ଯଥାର୍ଥ ବୋଲିକରି ମୁଇଁ କହୁଛେଁ ଏବଂ ସରକାର ଏଥିର୍ ପ୍ରତି ଦୃଷ୍ଟି ଦେବାର କଥା ଏବଂ ଗୁଟେ ଏ ଯେନ୍ କୋସଲାଞ୍ଚଳ ଅଞ୍ଚଳ, ପଶ୍ଚିମାଞ୍ଚଳର ଯେନ୍ ମୁଖ୍ୟ ଦାବି ଏ, ମୁଖ୍ୟ ପର୍ବ ଏ, ତାହାକେ ଗଣପର୍ବ ଭାବେ ସ୍ୱୀକୃତି ଦେବାର କଥା। ଆମର୍ ପାଖେ ଅଛନ୍ ଉତ୍ପନ୍ନ କୁମାର ଭୋଇ ଆଜ୍ଞା, ସମ୍ବଲପୁରୀ ସାହିତ୍ୟର ବିଶିଷ୍ଟ ସଂଗଠକ, ବିଶିଷ୍ଟ ଭାଷାବିତ୍, ଆଉ ତାଙ୍କୁ ପଚରାମା ସେ ଇତାର ଉପରେ ତାକର ମତାମତ କାଣା ରଖବେ ଆଉ ଆମର ଗଣମାଧ୍ୟମ ଜରିଆରେ ସରକାରଙ୍କୁ କାଣା ଅପିଲ କରବେ। ନୂଆଖାଇ ବୋଲୁନ୍ କି ଫୁସ୍ପୁନି ବୋଲୁନ୍, ଏ ଦୁହିଟା ହଉଛେ ଆମର୍ ଅସ୍ମିତାର ପ୍ରତୀକ। ଦୁହିଟା ହଉଛେ ଆମର୍ ସଂସ୍କୃତିର ଗୁଟେ ସନ୍ତକ ଏ। ନାଇଁ କମାଲେ ଆମେ ଖାଇବାର୍କେ ନାଇଁ ପାଉଁ। ଇ କଥାକେ ପ୍ରତିପାଦନ ଯଦି କେନ୍ ତିହାର ଯଦି କରୁଛେ ବେଲେ ସେଟା ବିଶ୍ୱ ତିହାର ଏ, ଗୁଟେ ନୂଆଖାଇ ଆର୍ ଗୁଟେ ଫୁସ୍ପୁନି। ଇ ଦୁହି ତିହାର ହିଁ କେନ୍ ଅଞ୍ଚଳନ ମନା ହେସି ବେଲେ ସେଟା ପଶ୍ଚିମ ଓଡ଼ିଶାନ ମନା ହେସି। ତାର୍ ସାଙ୍ଗେ ସାଙ୍ଗେ ପାସର୍ ଛତିଶଗଡ଼ ଇଲାକାନ ବି ମନା ହେସି। ଇ ହିସାବେ ଦେଖମା ବେଲେ ପ୍ରକୃତନ 3 ଦିନ ଯେନ୍ ଛୁଟି ମଗା ହଉଛେ, ଇଟା ସମ୍ପୂର୍ଣ୍ଣ ଭାବେ ଯୁକ୍ତିଯୁକ୍ତ ଇ ହିସାବେ ଆଏ ଯେ ଆମର୍ ଗୁଟେ ବିରାଟ ପରିସର ଥି ଆମେ ନୂଆଖାଇ ଆର୍ ଫୁସ୍ପୁନି ମାନସୁଁ। ଫୁସ୍ପୁନି ତ ଦିନେ ଛୁଟି ହେଲେ ବି ହେବା, କେନ୍ସି ଗୁଟେ ଜହ ଖଞ୍ଜା ବୁଡ଼ା ନାଇଁ ଲାଗେ ସେଟା, ଉଷ ଧାନର ଜିନିଷଟା। କିନ୍ତୁ ଇ ଦିନ ଏନ୍ତା ଗୁଟେ ଜିନିଷ୍ ଏ ଯେ ଅନେ ବନେ ଆମର୍ ଲୋକ୍ ବାକ୍ ଯେନ୍ ଥିସନ୍, ସଭେ ଘରକେ ଆଏବେ। ଯଦି 2-3 ଦିନ ଛୁଟି ନାଇଁ ମିଲୁଛେ, ସହଜେ ଆସି ନାଇଁ ପାରନ୍। ଆର୍ ଇନୁ ଫେର୍ ଯେନ୍ ଯିବେ ନିଜର କର୍ମକ୍ଷେତ୍ରକେ, ସେଥିର୍ ଲାଗି 3 ଦିନ ଛୁଟି ନିହାତି ଦରକାର। ଇଟା ହେଲେ ଗୁଟେ ଜିନିଷ୍ ହେଇପାରବା ଯେ ଆମର୍ ଯେନ୍ ଅସ୍ମିତାଟା ସଙ୍କଟ ନ ପଡୁଛେ, ଇ ସଙ୍କଟ ନ କେନ୍ଟା ଯେ ଆମର୍ କୁଟୁମ୍ ବାଟୁମ୍ ଅଧା ଖଣିଆ ରହିଗଲେ, ଅଧା ଆସି ନୁହେଁ ପାରନ୍ ବୋଲି ଭାବନାଟା ଅଛେ, ସେ ଭାବନାଟା ଦୂରୀଭୂତ ହେବା। ହେଥିର୍ ଲାଗି କୋଶଲ ସେନା ଆର୍ ବାକି ସଂଗଠନ ଯେନ୍ ଦାବି କରୁଛନ୍, ପ୍ରକୃତ ସେଟା ୱାଜିବ୍ ଦାବି ଏ। ଆର୍ ସେଟା ହିଁ ପ୍ରକୃତ ନ ମାଟିର୍ ମହକର ଆବାଜ ହିଁ ଶୁନେଇଛନ୍ ସେମାନେ। ଆମର ଚ୍ୟାନେଲ ମାଧ୍ୟମରେ ଡାଇରେକ୍ଟ ସିଧାସଳଖ ଉତ୍ପନ୍ନ ଭୋଇ ଓଡ଼ିଶା ସରକାରଙ୍କୁ କାଣା କହିବେ? ଆମେ ଗୁଟେ ଜିନିଷ୍ କହେମୁ ଯେ ପ୍ରକୃତ ନ ସମ୍ବଲପୁରୀ ଭାଷାର୍ ଲାଗି ଯେହେତୁ ସୁପାରିଶ କରିଛନ୍ କେନ୍ଦ୍ର ସରକାରକେ ଯେନ୍ତା, ସେଟା ଗୁଟେ ଯେ ଆମର ଅସ୍ମିତାର ପ୍ରତୀକ ଯେନ୍ତା ହେଲା, ଠିକ୍ ସେନ୍ତା କେନ୍ଦ୍ର ସରକାରଙ୍କୁ ଗୁଟେ ଜିନିଷ୍ ନିଜର ଜରିଆନେ କହୁନ୍ ଯେ ଗୁଟେ ଦିନ ଯେହେତୁ ରାଜ୍ୟ ସରକାର ମାନ୍ୟବର ମୁଖ୍ୟମନ୍ତ୍ରୀ ବିଜୁ ପଟ୍ଟନାୟକ ଉଦ୍ୟମ କରିଥିଲେ, ପହଲା କରି ନୂଆଖାଇ ଛୁଟି ଘୋଷଣା କରୁଥିଲେ, ତାକର ସନ୍ତାନ ଥାଇ କରି ଇ ନୂଆଖାଇ ଛୁଟିଟା 2 ଦିନ କାଏଁ ନାଇଁ ହେଇପାରବା, 3 ଦିନ? ଇଥିର୍ ଲାଗି ଡିମାଣ୍ଡ କରୁନ୍ ଯେ ଆମର ଯେନ୍ ଛତିଶଗଡ଼ ରାଜ୍ୟ ଅଛେ, ଦୁଇଟା ରାଜ୍ୟ ଥି ଯେହେତୁ ନୂଆଖାଇ ପାଲନ କରାହଉଛେ, ଇଟା ଗୁଟେ ଜାତୀୟ ଛୁଟି ହିସାବେ ବି ଘୋଷଣା କରାବାର କଥା। ଜାତୀୟ ଛୁଟି ଘୋଷଣା ନବୀନ ପଟ୍ଟନାୟକ କରୁନ୍, ଆମର ମାନ୍ୟବର ମୁଖ୍ୟମନ୍ତ୍ରୀ, କେନ୍ଦ୍ର ସରକାରଙ୍କୁ। କେନ୍ଦ୍ର ସରକାରଙ୍କର ବି ମୁଡ୍ ଇ ହିସାବେ ଘୁରବା ଯେ ଦୁଇ ଦୁଇଟା ରାଜ୍ୟ ଥି ଯେହେତୁ ଇ ତିହାରଟା ପାଲନ କରାହଉଛେ, ଇଟା ଗୁଟେ ଖୁସିର କଥା ବୋଲିକରି ସଭେ ଅନୁଭବ ବି ଆମେ କରିପାରମା।